ସବେ ବେଲେ ତମର କାକା, ମୁଇଁ। ହଏ। ଆରୁ ଫ୍ରେଣ୍ଡସ୍ ମାନେ, ଏଇଟା ଆଜ୍ଞା, ଦୀକ୍ଷା ଆରୁ ମୁଇଁ ଯାଉଛୁଁ ଖେତ୍ ଆଡ଼େ ବୁଲି। ତ ଏଟା ଗାଁ ଭିତରେ ଭିତରେ ସେ ଜଗନ୍ନାଥ ମନ୍ଦିର ଆମର ନି ଅଛି କେଁ, ହେବାଟୁ ରାସ୍ତା ଅଛି, ଦୁଇଟା ଆଡ଼ୁ ରାସ୍ତା ଅଛି, ବାକି ଆଡ଼ୁ ବାଇକ୍ ଭଲସେ ଯାଏସି ବୋଲି ଇ ବାଟୁ ଏଇଟା ଖେତ୍କେ ଯାଉଛୁଁ। ଆରୁ ଆଉ ଗୁଟେ ରାସ୍ତା ଅଛି ସେ ବନ୍ଧ ଆଡ଼ୁ କରି, ଆମର ସେ ଆଁଟ ଅଛେ ଆଡ଼େ, ହିଆଡ଼ୁ ବି ବାଇକ୍ ଯାଏସି ଯେ କଷ୍ଟେ ମଷ୍ଟେ ଯାଏସି, ଚାଲିକରି ଟିକେ ଯିବାର ପଡ଼ସି ବୋଲି ଆମେ ଇ ବାଟୁ ଏଇଟା ଯାଉଛୁଁ। ଆର୍ ଦେଖୁନ୍, ଗୁଟେ ଘରର ପଲ୍ହା ରୋଉଥିଲେ, ତ ଏଇଟା ଦେଖେଇ ଦଉଛେ ଆପଣମାନଙ୍କୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆମର ଖେତ୍କେ ଆସିଛୁଁ ଏଇଟା। ଆଗରୁ ତ ଦେଖିଛେଁ ଭିଡ଼ିଓ ମାନକୁ, ଦୀକ୍ଷା ଆଘେ ଆଘେ ଯାଉଛେ। ଆର୍ ଆଜ୍ଞା ଏଇଟା ଗାଡ଼ି ଥି ପଛେ ପଛେ। ଆର୍ ଏଇଟା ସବୁ କପା ମାନେ ଜଗେଇଛନ୍, ଇଆଡ଼େ ଏଇଟା ଧାନ୍ ବୁନିଛନ୍। ଦେଖୁନ୍ କେତେ ସୁନ୍ଦର ପୁରା ପଲ୍ହା ଲସ୍ ଲସେଇ ଯାଉଛେ, ଆର୍ ପୁରା କେନ୍ତା ଖିଲ୍ ଖିଲ୍ ପବନ ମାରୁଛେ ଯେ କେତେ ସୁନ୍ଦର ଲେହରେଇ ଯାଉଛେ। ବାପାର ଗାଡ଼ି ଥି ରଖି ଦେଇଥିବୁ ଯା। ଦେଖ କେତେ ସୁନ୍ଦର ଦିଶଛେ ଦେଖୁନ୍। ଗଛ ପୁରା ଲେହରି ଯାଉଛେ। କେନ୍ତା ଲାଗୁଛେ ଦୀକ୍ଷା? ଇ ଶାଢ଼ୀ ପିନ୍ଧିକିରି ମୁଇଁ ସେଥର ଏକା ଖେତ୍କେ ଆସିଥିଲି ଗା। ମୁଇଁ ବାକି ଚେଞ୍ଜ ହେଇଛେ। ହେଁ? ମୋର୍ ଡ୍ରେସ୍ ଚେଞ୍ଜ ହେଇଛେ। ତୋର୍ ଡ୍ରେସ୍ ଚେଞ୍ଜ ହେଇଛେ। ଇ ଶାଢ଼ୀ ପିନ୍ଧିକିରି ନାଇଁ ଆସିଥିଲି। ଆର୍ ନମିତାର ଜାଗାରେ ବାପା ଆସିଛନ୍। ହେନେ ରଖିଦେଇଥା। ଛିଡ଼ି ଯିବା ବି କେଁ ଯେ। ଆରୁ ଫ୍ରେଣ୍ଡସ୍ ମାନେ, ଇଟା କିନି ସବୁ ଆମର୍ ଡୁଲି ମାନେ, ଆର୍ ଇଥର ସବୁ ରୁଇ ସାରିଲେନ। ସେଥର ତ ରୁଇଲାଟା ଦେଖେଇଥିଲି ଆପଣମାନଙ୍କୁ, ଆର୍ ଇଟା ସବୁ ରୁଇ ସାରିଲେନ। ଦେଖୁନ୍, ପାଏନ୍ ବି ଲାଗିଗଲାନ ବେଲକେ ଚେର୍ ମାନେ ବି ଧରିକରି ମସ୍ତ ପୁରା କଲା ଝାଏଁ ଝାଏଁ ଦିଶି ବସଲାନ। ହେ ଆଡ଼ଟା ମାନେ ଇଟା ବିହିଡ଼ା ହେବା ନା? ଇଟା ବୁନା ହେଇଛେ, ଇଟା ବିହିଡ଼ା ହେବା, ଇଟା ରୁଆ ନି ହୁଏ। ହେଟା ମାନେ ସବୁ ରୁଆ ହେଇଛେ। ହେଟା ସବୁ ଆମର୍ ଖେତ୍ ମାନେ ହେଟା। ଇଟା ଆମ୍ ଗଛ୍ ମାନେ, ଆମ୍ ଖାଏସୁଁ ଯେନ୍, ଆମ୍ ନେଇ ଦେସନ୍, ଆମର୍ ଗାଁରୁ ପଠେଇ ଦେସନ୍। ଦେଖ ତ କେତେ ସୁନ୍ଦର ଲାଗୁଛେ ଦେଖ। ଇଟା ଖାଲି ଭିଡ଼ିଓ ବନାଉଥିଲେ। ଆସିକିରି ବହୁତ ଖୁସି ଲାଗୁଛେ, ଖେତ୍କେ ବହୁତ ବଢ଼ିଆ ଲାଗୁଛେ। ଆରୁ ହେଟା କାଲି ଠାନୁ ଆସ୍ଲୁନ, ରହିଯାଇଛୁ। ରନ୍ଧା ବଢ଼ା ବେଲେ ସକାଲୁ ଇନି ନାନୀ ଚକେଲ୍ ବନେଇଥିଲେ, ଚକେଲ୍ ଖାଏଲୁ ଫୁଲି ଚଟନି ସାଙ୍ଗେ। ଆରୁ କେତେ ପବନ ମାରୁଛେ। ଆରୁ ଇନି ଫେନ୍ ମୁଇଁ ଇନି କର୍ଲା ଆରୁ ଆଲୁ ଭଜା ବସେଇଦେଲି, ହେଇଗଲା। ତାପରେ ଲେଥା ତୁନ୍ ରାନ୍ଧି ଦେଇଛେଁ, ଲେଥା ତୁନ୍ ବି ହେଇଗଲା। ଭିଡ଼ିଓ ନି ବନେଇନ। ଆରୁ ନାନୀ କିନି ଭାତ୍ ରାନ୍ଧଲେ ଆର୍ ଛତି ତୁନ୍ ରାନ୍ଧିଛନ୍। ଛତି ତିନିଟା ଫୁଟିଥିଲା ଛୋଟ୍ ଛୋଟ୍ଟା। ଦେଖିଆ ଯେତେ ଉଷତ୍ ହଉଛେ ଯେ। ତ ତିନିଟା ଛତି ଫୁଟିଥିଲା, ଏଇ ଟିକେ ପୁର୍ଗି ଦେଇଛନ୍। ଆରୁ ହେନ୍ତା ରନ୍ଧା ରୁନ୍ଧି ଆର୍ ବରି ଭାଜି ଦେଇଛନ୍, ଭଜା ବରି। ଏଟା ତୋର ଫେଭରେଟ୍ ଜାଗା ନାଇଁ ଯେ, ସେ ଆଡ଼େ ଯେନ୍ତି। ବଢ଼ିଆ ଲାଗୁଛେ, ଏତେ ସୁନ୍ଦର ପବନ ମାରୁଛେ। ହଉ, ଦୀକ୍ଷାର ଫଟୋ ଗୁଟେ ପରେ କ୍ଲିକ୍ କରିଦେସି। ଆମେ ଟାଉନରେ ରହେଲା ଲୋକ୍ ଏନ୍ତା ଖେତ୍ ଖଲାକେ ବୁଲି ଆବାର୍ ଲାଗି ତରସି ଯାଉଛୁଁ, ତରସି। ଆର୍ ନିଜର୍ ଖେତ୍ ଖଲା ବେଲେ ପେନ୍ ଆରୁ ନି କହୁନ୍ ନ, ଯେତେ ଖୁସି ଲାଗ୍ସି ଆସିକରି ଯେ। ଆର୍ ଖେତ୍ ଏନେ କିନି କେତେ ପବନ ମାରୁଛେ ଯେ ମୁଇଁ ଜାଣା ଜାଣା କହୁଛେଁ, ଟିକେ ବୁଝି ନି ହଉଥିବା। ତ କାଁ କର୍ମା କହୁନ୍ ଫ୍ରେଣ୍ଡସ୍ ମାନେ, ଏତେ ଜୋର୍ ସେ ପବନ ମାରୁଛେ ଯେ ପୁରା କୁଲର ଭଲିଆ, କୁଲର ଚଲାଲେ ଯେନ୍ତା ସାଉଣ୍ଡ ହେସି ହେନ୍ତା ସାଉଣ୍ଡ ହଉଛେ। ଇଟା ସବୁ ବୁନଲାଟା ମାନେ, ଇଟା ମାନେ ବୋଲଛେ। ଏଡ଼ଟା ରୁଆ, ଇଟା ସବୁ ରୁଆ ହେଇଛେ। ପାସୁ ଦେଖେଇ ଦଉଛେଁ, ହେତେବେଲେ ଦୁରିଆରୁ ଦେଖାଲି। ଆଉ ଇଟା ଦେଖୁନ୍ କେତେ ସୁନ୍ଦର ପାଏନ୍ ଯାଉଛେ ଇଟା। ସାଉଣ୍ଡ ଦେଖୁନ୍, ଶୁନୁନ୍ ପାଏନ୍ର। ପୁରା ମନ୍କେ ଶାନ୍ତି ଲାଗ୍ସି ଏନ୍ତା ଖେତେ। ଚେରେ ଚୁରଗୁଣ୍ଡର ଆବାଜ, ତାହିଁରେ ଏନ୍ତା ଖୁଲ୍ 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 ପାଏନ୍। ସିଆଡ଼େ ଗୋଟେ ବନ୍ଧ ଭଳିଆ। ଆର୍ ଇଟା ଆଜ୍ଞା କହୁଛନ୍, ଇଆଡ଼େ ଏନ୍ତା ପାଏନ୍ ଆଏସି, ଉପରୁ ପାଏନ୍ ଆଏସି, ଇଆଡ଼େ ସେ ତାକର୍ ଜମି ଅଛେ, ଆଁଟ ଅଛେ, ଏନ୍ତା ଏନ୍ତା ସବୁ ମତେ ଇଟା ବତଉଛନ୍, ଶୁନୁଥିଲି। ଇଆଡ଼େ ଯେ ଇଟା ଆଁଟ ଅଛେ, ଇଟା ବାହାଲି ଅଛେ, ବାହାଲ ଅଛେ, ଏନ୍ତା ସବୁ ବତଉଛନ୍ ମତେ। ଆର୍ ଇ ଆମର୍ ଯେନ୍ ପାଏନ୍ ନି ଯାଉଛେ କେଁ ନାଲ୍‌ରେ, ଇନେ ଝୁରି ବି ଲାଗ୍ସି। ତ ଇହାଦେ ନି ଲାଗେ ତେଲ୍ ସେ ଦଶହରା ମାସେ ଯାକର୍ ହେସି। ଇହାଦେ ଟିକେ ବେଶୀ ପାଏନ୍ କେନେ ହେଇଛେ ଦେଖୁନ୍, ବେଶୀ ପାଏନ୍ ନି ହେବା। ଇ ଡୁଲି ମାନକୁ ଯେନ୍ ପେକ୍ ପେକ୍ ପାଏନ୍ ଥିସି ବେଲକେ ଝୁରି ଲାଗ୍ସି। ଝିମୁ ଝୁରି, ଡଁଡ଼େଇ, ଖକ୍ସି, ବଏଁରି ଇଟା ସବୁ ଲାଗ୍ସି। ମୁଇଁ କିନି ଇହାଦେ ରିଲ୍ସ ଗୁଟେ ଇଟା ବନାମି ବୋଲଛେଁ। ଆଜ୍ଞାକେ ଦେଖୁନ୍, ହେଟା ଆସୁଛନ୍, ବୁଲୁଛନ୍। ଦୀକ୍ଷା ଯେ କାହୁଁ କାଣା କେନେ ଅଛେ, କେନ୍ଟା? ହେ, ଇଟେ ଯେ। ଟିକେ ଟିକେ ଦିଶଛି କି କେନ୍ତା ଯେ। ଦୀକ୍ଷା ହେଟା ରହ। ଇଟା, ହେନେ ବଇସଛି ଯାଇକରି। ଆର୍ ବୋଲିକରି। ଆର୍ ଏନ୍ତା ଥି ତ ଇଟା ପୁଆଲ୍ ଛତି ଫୁଟସି, ଇଟା ପୁଆଲ୍ ଗୁଡ୍ଡା ଅଛେ ଯେ। ଇଟା ଆମର୍ ପୁଆଲ୍ ଗୁଡ୍ଡା। ଇ ଭୁଗା ଗୁଟେ କେଁ ହେଲେ ଦେଇଛନ୍? ଇ ଭୁଗା ଗୁଟେ। ହେଟା ଉଲେଇଛନ୍ ଯେ କେଁ ହେଲା ଯେ ବୋଲଛେ। कैसा लगा गो? कैसा हो? कैसा लगा? खेत में आके कैसा लगा आपको? ଚାଷୀ ବାଗିର୍ ଲାଗା। ଚାଷୀ ବାଗିର୍ ଲାଗା, चाषी नहीं है क्या? ଚାଷୀ ବାଗିର୍ ଲାଗା। ଇଟା ଆମ୍ ଗଛ୍, କାଁ ଆମ୍ ଗୁଟେ ବୋଲସନ୍? ଚୁଆଁର୍ ଗଛ୍, ଖଲାର୍ ଗଛ୍। ସିଆଡ଼େ ଅଛେ ସବୁ। ଇଟା ଖଲାର୍ ଗଛ୍। ଖଲା ତ ଆମରଟା ସିଆଡ଼େ ଅଛେ। ଭେଲୁଆଁ ଗଛ୍। ଭେଲୁଆଁ ଇଟା। ଚାବୁଛନ୍ ଇଟା। କାଣା ଚାବୁଛନ୍? କାଇ ଚାବୁଛନ୍। କାଇ ବହୁତ୍ ଟେ ଅଛନ୍। ଆମ୍ ଗଛ୍ ଠାନେ ତ କାଇ, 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 ବହୁତ୍ କାଇ। କାଇ ଚାଣ୍ଟି ଖାଏସନ୍ ପରେ ହୋ। ଦେଖେଇ ଦଉଛେଁ କାଇ ଚାଣ୍ଟି। ଏ ମା, ଏ ମା। ଏ ଦେ, ଏ ଦେ। ଦେଖୁନ୍ କାଇ ଚାଣ୍ଟି ଇଟା। ରେଡ୍ ଆଣ୍ଟ। ରେଡ୍ ଆଣ୍ଟ। ମୁଇଁ ବଜାସି ଯେ, ଜାନିଛେଁ। ଏନ୍ତା କୁଇଲିକେ ସେ ଆମ୍ ଖାଏ। ଏନ୍ତା କୁଇଲିକେ ବି କରସନ୍। ଏନ୍ତା ଗଜା ହେଲାଟା ତ ଜହ ବଣିଆ ହେସି, ଘସି କରି ଫୁକିଦେବ ବୋଲେ ପିଁ ପିଁ ଯେନ୍ତା କହୁଛ। ମୁଇଁ ତ ଗାଧି ଗୁଧା କରି ପଲେଇ ଆସିଛେଁ ଆଜକା। ଦୀକ୍ଷା ନି ଗାଧବାର୍ ତେଲ୍, ଆଜ୍ଞା ନି ଗାଧବାର୍ ତେଲ୍। ଆଉ ଗୁଟେ ଖେତ୍କେ ଆସିଛୁଁ ତ ମେନ୍ ପାର୍ଟଟେ ଅଛେ ତେଲ୍। ଦେଖମା ଯାଉଁ କାଣା କରଛୁଁ ଯେ। ଦୀକ୍ଷା ଭିଡ଼ିଓ ବନାବାର୍ ତେ ବିଜି ଅଛେ, ମୁଇଁ ବି, ମୁଇଁ ହେଲେ କମ୍ ଖାଏ। ଏନେ ଦେଖି ଚାହିଁ କରି ନି ଚାଲଲେ, ସିଧା କିନି ଡୁଲି ତଲେ ଗୁଡ଼ଗୁଡ଼ି ଯିମିନ। କାଣା? କେନ୍ଥି? କାଏଁ ଯେ ଇନେ କାଏଁ ଯେ ହେଲା, କାଏଁ ହେବା? ସବୁଠାନେ କାଇ ଅଛନ୍। ଆରୁ ଦେଖୁନ୍, ଇଟା ଆମେ କାଣା ଆନିଛୁଁ ଖାଇବାର୍ ଲାଗି, ସ୍ପେସିଆଲ, ପୁରା ସ୍ପେସିଆଲ ଜିନିଷ୍। ଇନେ ଇଟା ବସବାର୍ ଲାଗି ଜାଗା ନିନ ବେଲେ ଏନ୍ତା କରି ବସନ୍ ନ ଖେତେ। ଇନେ ବସମା ଇଟା। ପଟି ଗୁଟେ ଆନିଥିଲେ ହେଇଥିତା, ଜରି ବସ୍ତାଟେ। ଚପଲ ଥି ବସମା ନ। ମୁଇଁ ବସି ନି ପାରେ ରେ। ଖାଇ ସାରବ ତାପରେ। ଦୁଇ ହାତକେ ଦେଖୁଛି ଗୁଟେ। ଗୁଲି ଦେସି ପହେଲା ମିର୍ଚା ମୁର୍ଚି ସବୁ। ବାସି କେଁ ରେ? କାଣା ସେ ବୋଲଛ ତମେ? ମିର୍ଚା ଏଇଟା ସେ ଘରଟା କେଁ? ହଁ, ଦେଖିଆ ତ ଲାହା ବାହାରି ଗଲା। 2 ବରଷ ଆଗରୁ ଘେ ଆସିଥିଲୁ ଯେନ୍ ପହ୍ଲା ରୁଇ, ଏଥର ଖେତେ ଖାଇଥିଲୁ, ଭଲ୍ ଲାଗ୍ସି, ନୁନ୍ ଧରି ଭାତ ଖାଇଦେବେ। ନୁନ୍ ମିର୍ଚାଟା କର୍ଲା ଭଜା ଟିକେ ଆନିଛେଁ ମୁଇଁ। ବାଲ୍ ଯେନ୍ ବାନ୍ଧିଦେଲା ଏଟା ଫଟୋ। ତ ପାସୁ ଟିକେ ଦେଖେଇ ଦିଅ ଏଟା। ଗୁଟେ ଜିନିଷ ତମେ ନି ଆନି। ତିତିଲ୍। ତେତେଲ୍ କାଁ ହେଲା ନି ଆନି ଯେ କହେମି ମୁଇଁ। ଲେଥା ତୁନ୍ ରନ୍ଧା ହେଇଛେ, ବାସି ଖାଏବୁ, ତେତେଲ୍ ଖାଏବୁ। ଘରକେ ଯାଇକରି ଫିର୍ ଭାତ। କେନ୍ତା ମଗ ମଗେଇ ଯାଉଛେ, ହଁ। ଏତ୍କି ଭାତ ଇଟା କେତେ ଖାଏବୁ ଆରୁ ଘରେ ନି ଖାଉନ। ପାସ୍କେ ଆନ। କି ଶାନ୍ତି ରେ ବାବା। ଦୀକ୍ଷାକେ ପଚରୁନ୍, କେନ୍ତା ଲାଗୁଛେ ଦୀକ୍ଷା? ବେଷ୍ଟ। ବେଷ୍ଟ। Will be. Will be. ସବୁ। କ୍ୟାମେରାମ୍ୟାନ୍। କ୍ୟାମେରାମ୍ୟାନ୍‌ର ବି ଖାଇବାର ମନ ହେଇଗଲାନ ନା କ୍ୟାମେରାମ୍ୟାନ୍? खुशम खुश हो गया दिल, खुशम खुश हो गया। ଜେଠାଲାଲ ଏନ୍ତା ବସି। ଆରୁ ଫ୍ରେଣ୍ଡସ୍ ମାନେ, ଏଟା ଆମର୍ ଖାନା ପିନା ସରିଗଲା ଆର୍ କିନି ଆମେ ଯଉଛୁଁ ନ। କେତନି କେତେ ଭଲ୍ ଲାଗଲା ଏନେ ଖାଇକରି। ବେଶୀ ନି ଆନି, ଗର୍ସେ ମୁଠେ ଲେଖାନ୍ ଖାଏଲୁ। ଆର୍ ଏଟା ଦେଖୁନ୍, ମୁଡ଼ା ବୋଲସନ୍, ଏଟା ମୁଡ଼ା କୁଡ଼ା ହେଇଛେ, ପେନ୍ ଅଛେ, ଦୀକ୍ଷା। ହେନ୍ତା ବେଙ୍ଗ ମାନେ ରେ। ବେଙ୍ଗ ମାନେ ହେଟା। ଦୀକ୍ଷା କାଁ ବୋଲଛେ, ବନକେ ଗାଧି ନି ଯାଇଥିତା ଗୋ ମା ବୋଲଛେ। ଦୀକ୍ଷା। ବେଙ୍ଗ ପଟେଇ ଦି। ଇଟା ସର୍ଟକଟ୍ ହେବା, ଇ ରାସ୍ତାକେ ଯେ ମୁଇଁ ଆର୍ ଦୀକ୍ଷା ଇଆଡୁ ଚାଲି ଚାଲି ଇଟା ଯଉଛୁଁ, ଆର୍ ଆଜ୍ଞା ସିଆଡୁ ଗାଡ଼ି ନେଇକରି ହେଟା ଯଉଛୁଁ। ଆର୍ ଆପଣମାନଙ୍କୁ ଆମର୍ ଖେତ୍ ଖଲା ଦେଖିକରି କେନ୍ତା ଲାଗଲା କହେବେ। ଆର୍ ଆପଣମାନଙ୍କର ଖେତ୍ ଖଲା କେନ୍ତା ଯାଏସନ୍ କାଏଁ, ଭଲ୍ ଲାଗ୍ସି? କିଏ କିଏ ଯାଏସନ୍ ବେଲେ ବି କହେବେ, କେନ୍ତା ଭଲ୍ ଲାଗ୍ସି ଯେ କମେଣ୍ଟ ସେକ୍ସନରେ ଆସିକରି କହେବେ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଘରକେ ଯାଏସୁଁ। ମଧୁମକ୍ଷୀଟେ ବି ପଡ଼ିଛେ। ଫିରଫିରି ଉଡୁଛନ୍, ବର୍ଷା ହେବା। ହଉଛେ ବି, କୁଣା ଭରି ଭଲିଆ ପଡୁଛେ। ନାକ୍ ତ ଚିଙ୍ଗ ଚାଙ୍ଗ କରି ବସଲେ ନ। ନି ହୁଏ ଗୋ, ହେଲମେଟ ପିନ୍ଧିଥିବେ ଜି। ହେ ଆଡ଼େ ଅଛେ, ଚାଲ, ଆନଲି ନେ ବାନ୍ଧିଦେଲେ ହେବା ଗୁଟେ ବେ। ଆରୁ ଏଟା ଆମେ ରହିଗଲୁ, ଇହାଦେ ପୁରା ବାହାରିଥିଲୁ ନ, ଆର୍ ବର୍ଷା ଯେ ବର୍ଷା କେତନି କେତେ ବେଲେ, କେତନି କେତେ ବେଲେ ବାଇକ୍ ଥି ନି ଯେଇ ହୁଏ, ହେତ୍କି ବର୍ଷା ହେଲା। ବାଇକ୍ ଥି ଗଲେ କାଣା ନ ଭିଜି ଯିମୁ ଫେନ୍। ଏବେ ଏବେ ଆଜ୍ଞାକେ ବହୁତ୍ ଥଣ୍ଡା ହେଇଥିଲା ବେଲେ ସେ ତୋର୍ସରେ ଭଲ୍ ହେଇଛନ୍। ତ ସେଥିର୍ଲାଗି ଫେନ୍ ରହିଗଲୁ। ଆରୁ ଆଜିକା ରବିବାର, କାଲ୍‌କେ ସକାଲ ପାଇଲେ ଫେନ୍ ସୋମବାର, ଦୀକ୍ଷା ଟିଉସନ୍ ଅଛେ, ସକାଲ ସକାଲ ହେବା ବେଲେ ଆମେ ସକାଲୁ ବାହାରିକରି ଯିମୁ। ଆର୍ ଦୀକ୍ଷାକେ ଆସିଯାଇଛେ କଲ୍, ତାର୍ ସାଙ୍ଗ କଲ୍ କରିଛେ। ଆର୍ ଆମେ ଇହାଦେ ଖାଇବୁ ସୁକଲୁ। ସୁକଲୁ ଖାଇମୁ ଆମେ ଇହାଦେ। ଇନେ ଥିଲା। ଯେ ଯା ବିସ୍କୁଟ ଗୁଟେ ଆନଲେ ନି ହୁଏ ହେଲେ। କଲା କଲା ଦିଶଲା। ହଁ, ଦିଶଛି। ତ ଆମେ ରହିଯାଇଛୁଁ ଇହାଦେ। ଫେନ୍ ଭାତ ରାନ୍ଧବେ କି ହେଇଯିବା ଭାତ? ହେଁ? ଅଟା ଚିଟକିଛନ୍? ରୁଟି କରିଛନ୍ ତମର ମା? ଏନ୍ତା ସବୁ ଆସ୍ତା ଖୋଜୁଥିଲା ନେବାର୍ ଲାଗି ଛୁଆ ଛୁଆଟା। ତମର କାକା ବଡ଼ ବଡ଼ଟା ଆନି ଦେଇଥିଲେ। ଟିକେ ତେଲିଆ ତେଲିଆ ଲାଗୁଛେ। ଜହ ଦିନ ରହିଗଲା ତ କେନ୍ତା। ଫୁଲ୍ଲା। ତେଲ୍ ଛାଡ଼ଲା ବେଲେ ଫୁଲ୍ଲା। ଦୁକାନେ ରହିକରି ଟିକେ ସାବୁନ୍ ସାବୁନ୍ ବାସ୍ନା ହେଲାଣି ଟିକେ ହେନ୍ତା ଲାଗୁଛେ। ରନ୍ଧା ରନ୍ଧି ସରିଯାଇଛେ, ଦାଏଲ୍, ଆଲୁ ପୁଟଲ୍ ଭଜା, ଫେର୍ ରୁଟି। ଆମେ ପଲଉଥିଲୁ ନ ତ ତାକର୍ ଲାଗି ଖାଲି ରାନ୍ଧିଥିଲି। ବେଲେ ଫେନ୍ ଏଟା ରନ୍ଧା ରନ୍ଧି ବେଲେ ରୁଟି ବନେଇ ଦଉଛେ। ତ ଆଜିର ଭିଡ଼ିଓକେ କିନି ମୁଇଁ ଏଣ୍ଡ କରିଦଉଛେ, ନେକ୍ସଟ ଭିଡ଼ିଓ ଫେନ୍ ଷ୍ଟାର୍ଟ କରିଦେମି ଇହାଦେ ନ। ତ ଠିକ୍ ଅଛେ, ରହେଲି, ବାଏ ବାଏ, ଫେନ୍ ଗୁଟେ ନୂଆ ଭ୍ଲଗ୍‌ରେ ଦେଖା ହେମା।